ହେ ଫ୍ରେଣ୍ଡ, ସମସ୍ତଙ୍କୁ ମୋର ଜୁହାର। ଆଜି ଆମେ ରାନ୍ଧମା ଲାଲ୍ ଭାଜି। ଲାଲ୍ ଭାଜି ମତେ ତ ବହୁତ ଭଲ୍ ଲାଗ୍ସି। କାହା କାହାକେ ଭଲ୍ ଲାଗ୍ସି ଯେ କମେଣ୍ଟ କରବ। ପହେଲା ତେଲ୍ ଦେଇଦେମା, ଟିକେ ଟିକେ ଦେଇଦେମା। ସୁର୍ଷୋ ଫୁଟି ସାରିଲା ପରେ ମିର୍ଚା ଦେଇଦେମା, ଶୁଖାଟା। ଏନ୍ତା ଟିକେ ଶୁଖାଟା ଦେଲେ ଭଲ୍ ଲାଗ୍ସି। କଞ୍ଚାଟା ବି ଟିକେ ଦେଇଦେମା। ରସୁନ୍ ଦୁଇ କଲ୍ କୁଚି ଦେଇକି ଦେଇଦେମା, କି ଗ୍ରେଟ୍ କରିକି ଦେଲେ ବି ଚଲବା। ତାରପରେ ସେଟାକେ ଟିକେ ଭାଜିଦେମା। ତାରପରେ ପିଆଜ୍ ଦେଇଦେମା। ପିଆଜ୍କେ ଟିକେ ଲାଲ୍ ହେବା ତକ୍ ଭାଜିଦେମା। ଲାଲ୍ ବଲେ ବେଶୀ ଲାଲ୍ ନାଇଁ, ଟିକେ ହାଲକା ଲାଲ୍। ଆଉ ତାରପରେ ଆମେ କାଟିକି ରଖିଥିବା ବାଇଗନ୍କେ ଦେଇଦେମା। ଛୋଟ୍ ଛୋଟ୍ କରି କାଟ୍ମା, ବେଶୀ ବଡ଼ ବଡ଼ ନାଇଁ କାଟୁଁ, କାଁ ହେଲା କି ସିଝବାର୍ ଲାଗି ଟିକେ ଟାଇମ୍ ଲାଗ୍ବା। ତ ଭାଜି ଶାଗ୍ ବେଶୀ ସିଝାଲେ ଭଲ୍ ନାଇଁ ଲାଗେ। ଯଦି ଆପଣମାନେ ମୋର୍ ଭିଡ଼ିଓ ଦେଖୁଛନ୍ ବେଲେ ଲାଇକ୍, ସେୟାର୍, ସବସ୍କ୍ରାଇବ୍ ଟିକେ କରିନେବେ। ଶାଗ୍ରେ ଆମେ ପଛେ ଟିକେ ନୁନ୍ ଦେମା, କାଁ ହେଲା କି ଆଗରୁ ନୁନ୍ ଦେଲେ ବେଶୀ ଲାଗିଯାଏସି। ଆମର୍ ଶାଗ୍ ଏଖେନ୍ ରେଡ଼ି ହେଇଗଲାନ।